ନାଇଁ ଶୁନେ। ଆର୍ କାଏଁ ଉପାୟ କରବି ବୋଲୁଛେଁ ମୁଇଁ? ବାବା ନାଇଁ ଶୁନଲେ? ହଁ। ଯଦି ବାବାକେ ଡାକର ନାଇଁ ଶୁନଲେ, ହଁ। ତାହେଲେ ଟିକେ ମାକେ ଫେନ୍ ଡାକି ଦିଅ। କାଁ ବୋଇଲ? ମାକେ ଡାକି ଦିଅ। ସେ ମା ସାମନେ ସାମନେ ଅଛନ୍ ନି କାଁ? ବୋଇଲେ ସେ ମାକେ ଡାକିଦେମା। ନିଜେ, ନିଜେ। ହେନ୍ତା କେଁ? ତାହେଲେ ଡାକିଦେମା ଗୋ ମାମୁଁ। ହାଁ? ଏ ଠାକୁରାଣୀ ଗୋ, ଆଦି ଶକ୍ତି ମା। ଆରେ ଠାକୁରାଣୀ ଗୋ, ଆଦି ଶକ୍ତି ମା, ତୋର୍ ପନତ୍ କାନିଟା ପି ରଖିତା ମତେ ମା। ହେ ତୋର ପନତ୍ କାନିଟା ପି ରଖିତା ମତେ। ମାମୁଁ ଗୋ, ଶୁନବେ କି ନି ସେ ମା ବୋଲୁଛେ? ଶୁନବେ ପୁତା। ହାଁ? ହେନ୍ତା କେଁ? ଏ ଠାକୁରାଣୀ ଗୋ, ଆଦି ଶକ୍ତି ମା। ଏ ଠାକୁରାଣୀ ଗୋ, ଆଦି ଶକ୍ତି ମା। ଠାକୁରାଣୀ ଗୋ, ଆଦି ଶକ୍ତି ମା। ଠାକୁରାଣୀ ଗୋ, ଆଦି ଶକ୍ତି ମା, ତୋର ପନତ୍ କାନିଟା ପି ରଖିତା ମତେ। ମା, ତୋର ପନତ୍ କାନିଟା ପି ରଖିତା ମତେ। ଆର୍ ମହିଷା ମର୍ଦ୍ଦିନୀ ମାଟି ସିଂହ ବାହିନୀ, ମହିଷା ମର୍ଦ୍ଦିନୀ ମାଟି ସିଂହ ବାହିନୀ, ଆକୁଲେ ମୁଇଁ ଡାକୁଛେଁ ତତେ। ମା, ତୋର ପନତ୍ କାନିଟା ପି ରଖିତା ମତେ ମା। ମା, ତୋର ପନତ୍ କାନିଟା ପି ରଖିତା ମତେ। ମା, ତୋର ପନତ୍ କାନିଟା ପି ରଖିତା ମତେ ମା। ମା, ତୋର ପନତ୍ କାନିଟା ପି ରଖିତା ମତେ। ମାମୁଁ ଗୋ, ଆର୍ କାଇଁ ଜାନଛ କେଁ? ହାଁ? ଆଗୋ ମାମୁଁ, ସେ ମାଙ୍କର ଯୁଗେ ଯୁଗେ କେନ୍ତା ଅବତାର ଜାନିଛ କେଁ? କହିଦିଅ, କହିଦିଅ। ସତେ କହିଦେମି। ହଁ। ହାଁ? ହଁ। ଦଶ ଭୁଜା ଧରି ହେଲୁ ଜନମ, ଦୁର୍ଗା ତୋହରି ନାମ ମା। ଦୁଷ୍ଟକୁ ଦଳନ, ସନ୍ତକୁ ପାଳନ ମା, ଅଗ୍ନି ପରି ତେଜ ବର୍ଣ୍ଣ। ଦଶ ଭୁଜା ଧରି ହେଲୁ ଜନମ, ଦୁର୍ଗା ତୋହରି ନାମ ମା। ଦୁଷ୍ଟକୁ ଦଳନ, ସନ୍ତକୁ ପାଳନ ମା, ଅଗ୍ନି ପରି ତେଜ ବର୍ଣ୍ଣ। ଆର୍ ଖଣ୍ଡା ଯେ ଖଡ଼୍ଗର, ମା ଧରି ତୋର ଶର, ଖଣ୍ଡା ଯେ ଖଡ଼୍ଗର, ମା ଧରି ତୋର ଶର, ମହିଷାସୁର ମାରିଲୁ ସତେ। ମା, ତୋର ପନତ୍ କାନିଟା ପି ରଖିତା ମତେ ମା। ମା, ତୋର ପନତ୍ କାନିଟା ପି ରଖିତା ମତେ। ମା, ତୋର ପନତ୍ କାନିଟା ପି ରଖିତା ମତେ ମା ଗୋ। ମା, ତୋର ପନତ୍ କାନିଟା ପି ରଖିତା ମତେ। ଅତିଥି ଆଜ୍ଞା ଆସିକରି ଆମର ଠାକୁରାଣୀ ଆଦି ଶକ୍ତି ଦଣ୍ଡରେ ମନମୁଗ୍ଧ ହେଇ 50 ଟଙ୍କା ପୁରସ୍କାର କରିଛନ୍ତି। ହଁ, ହଁ। ସେଇ 50 ଟଙ୍କା ବଦଳରେ ତାଙ୍କୁ 1 ଟଙ୍କା ମିଲୁ, ବୋଲ ଆନନ୍ଦେ ଏକବାର। ହରି ବୋଲ। ଆଉ ଥରେ। ହରି ବୋଲ। ସେ ବ୍ୟକ୍ତି ବଗଲାର ଜୋଇଁ। ହଁ, ହଁ। ହଁ। ଗ୍ରାମ ଜନକ। ମାମୁଁ ଗୋ। କୁହ। ଆର୍ କାଏଁ ଜାନଛ କେଁ? କହିଦିଅ। ସେ ମାର୍ କାଏଁ ତିସ୍ରା ଜାନଛ? ହଁ, ହଁ। ହଁ, ହଁ। ଜର ଜର ମନ୍ଦାର ମାଳ ମା ଗୋ ଗଳାରେ ତୋର ମା। ଆସୁଥିଲେ ଦିଶୁଛେ ସୁନ୍ଦର ବପୁରରେ ବାଜେ ନୁପୁର। ଲାଳ ଜର ଜର ମନ୍ଦାର ମାଳ ମା ଗୋ ଗଳାରେ ତୋର ମା। ଆସୁଥିଲେ ଦିଶୁଛେ ସୁନ୍ଦର ବପୁରରେ ବାଜେ ନୁପୁର। ଆର୍ ବ୍ରହ୍ମୁନି ସାରା ଚଢ଼ି ସିଂହ ପିଠି, ବ୍ରହ୍ମୁନି ସାରା ଚଢ଼ି ସିଂହ ପିଠି, ସୁରେଶ ପିଲା ଲେଖିଛେ ଗୀତେ। ମା ତୋର ଗୁଣକାନି ରବିତା ମତେ ମା। ମା ତୋର ଗୁଣକାନି ରବିତା ମତେ। ମା ତୋର ଗୁଣକାନି ରବିତା ମତେ ମା। ମା ତୋର ଗୁଣକାନି ରବିତା ମତେ। ସବୁ ପଛେ କରବୁ। ହେଲେ ମତେ ହଲାବୁ ନାଇଁ ପୁତା। ହଲାଲେ କେନ୍ତା ହେବା ସର୍ ପାଇଛୁ? ମୁଇଁ ହଉଛେ କଉଁଲିଆ ପିଲା। କେତେ ବର୍ଷ ହଉଛି? କେତେ ବର୍ଷ ହଉଥିବା, 200 କି 300 ବର୍ଷ ବୋଧେ। ମାତ୍ର? ହଁ। ମାମୁଁ କାଁ ହେଇଛି ହଲା? ଯଦି ହଲେଇ ଦେବୁ, ଠେଙ୍ଗୁଆ ପିଲା ଓଭରଫ୍ଲୋ ହେଇଯିବା ପୁତା। ମତେ ଲାଜ ନାଇଁ ଗୋ। ଯେ ନା ଗୋ ମାମୁଁ, ସେଇ ମା ଶୁଣଲେ କି ନାଇଁ ଶୁଣଲେ ବୋଲୁଛେ। କାଁ ହେଲା ଯେ? ଆଁ? ମା ଶୁଣଲେ କି ନାଇଁ ବୋଲୁଛେ। ତମେ କାହା କାହାକେ ଡାକିଦେଲ ଯେ? ମୁଇଁ ପହେଲା ହଁ। ମାକେ ଡାକଲି, ହଁ, ହଁ। ବାପାକେ ଡାକଲି, ହଁ, ହଁ। ତାଙ୍କର ପିଲା ଛୁଆକେ ବି ଡାକଲି। ଆହା। ଫେର୍ ବି ନାଇଁ ଶୁଣଲେ। ହଁ। ଟାଇମ୍ ବି ହେଇଗଲାନ, ହେଥିଲାଗି ମା ଖାଇ ପିଇ କରି ଶୋଇ ପଡ଼ିଥିବେ, ସେଇ ମାକେ ଆର୍ ଥରେ ଉଠା ମା। ଶୁଣ ତ, କହ। ଯଦି ମା ଖା ପିଇ ଶୋଇଛନ୍, ହଁ। ଟିକେ ହଲେ ହଲେ ଉଠେଇ ଦେ। ମା ହେନ୍ତା କରି ଉଠା। ହଲେ ହଲେ ଉଠେଇ ଦେ। ଏ ମାମୁଁ, ଶୁଣିବେ ତ ପିଲା। ଆରେ ଅନ୍ଧାର ରାତି ଉକି ଆଛେ। ଏନ୍ତା, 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 ମାମୁଁ ଶୁଣବେ ଏଇଟା। ଏ କନିଆ। ଏ ଘ। ମାମୁଁ ଗୋ, ହେନ୍ତା ହେବ ବୋଲେ ମହାପୁରୁ କେନ୍ତା କରି ଶୁନବେ ବୋଲୁଛେ? ଶୁନବାର ଥିଲେ ବି ପଲେଇ ଯିବେ। ଭଲ ଶୁନବେ। ହେନ୍ତା ଆଜ୍ଞା? ଆରେ ଅନ୍ଧାର ରାତି ଉକି ଆଛେ। ନା ଦେଲେ ଧରି। ଏ ମତେ ପର କରି ନାଇଁ ଦେବୁ ମା ପାଟଣେଶ୍ୱରୀ। ମାମୁଁ ଗୋ, ଶୁନବେ ତ? ଶୁନବେ, ଶୁନବେ। ହେନ୍ତା କା? ଆରେ ଅନ୍ଧାର ରାତି ବି ଉକି ଆଛେ। ଆରେ ଅନ୍ଧାର ରାତି ବି ଉକି ଆଛେ। ନା ଦେଲେ ଧରି। ମାମୁଁ ଗୋ, ଶୁନବେ, ଶୁନବେ ଆଜ୍ଞା। ଶୁନବେ, ଶୁନବେ। ହେନ୍ତା କି ମତେ ପର କରି ନାଇଁ ଦେବୁ ମା ପାଟଣେଶ୍ୱରୀ। ଏ ମତେ ପର କରି ନାଇଁ ଦେବୁ ମା, ମା ଠାକୁରାଣୀ। ଏ ମତେ ପର କରି ନାଇଁ ଦେବୁ ମା, ମା ଠାକୁରାଣୀ। କିଏ ରେ? କରିବୁ। କେନେ ହୋ? ଭେଟ୍ ପଡ଼ଲେ ପଡ଼କିଟାଲେ। ହଁ, ହଁ। ଭେଟ୍ ପଡ଼ଲେ ପଡ଼କିଟାଲେ। ହଁ। ଛୁଆ କାନ୍ଦୁଛେ ଖାକର ତଲେ। କାଁ ବୋଇଲ? ଏ ମା, କେତେବେଲେ? ଇହାଚିନ୍ ହେବା, ଟ୍ୟାବଲେଟ୍ ଖାଇକି ରହିଛେ। କେ ରେ? ଛୁଆ କାନ୍ଦୁଛେ ଖାକର ତଲେ। ନାଇଁ କାନ୍ଦା। ନାଚ, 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 ନାଚ। ଇନକେ ଠେଲା ଠୁଲି ଲଗେଇ ଆଇଛ। ଟିକେ ଆଡଜଷ୍ଟ କରବ କେ? ତମ୍ କେ? ବାସି ଥିଲେ। ଗରିବ ପିଲା ରେ ମା, ଟିକେ ଆଡଜଷ୍ଟ କରତ ବୋଲେ ହେତା। କେ ରେ? ପାରୁଟି, ପାରୁଟି, ପାରୁଟି। ଏ ହେ! ଛୁଆ କାନ୍ଦୁଛେ ଖାକର ତଲେ। ନାଇଁ କାଁ? ଦେଉଲ ଉପରେ କୁ। ସତେ? ଇନୁ ମୋର୍ ଶାୟରୀ ଷ୍ଟାର୍ଟିଂ ହେଲା ବାଣୀ, କାନେ ପାରିକରି ଶୁନ୍। କାଁ କହବ ଯେ? ଖେଲା ଖେଲା ହେଇଯିବୁ। ସତେ। ହେଥିଲାଗି ହେନ୍ତା ହେଇ ଜୀବନ ଗଲାନ ନାଇଁ ଜାନ। ସତେ। ହେନ୍ତା ଯେ ନା ଗୋ ମାମୁଁ, ଆର୍ କାଏଁ ଯେ ଜାନିଛ? ସତେ କେଁ? ହଁ। ଆର୍ ବେଲ ଡାଲ ସାଙ୍ଗେ ଦହନା ମାଲ, ଶୋଭା ପାଉଛେ ଗୋ ମନ୍ଦାର ମାଲ। ଆର୍ ବେଲ ଡାଲ ସାଙ୍ଗେ ଦହନା ମାଲ, ଶୋଭା ପାଉଛେ ଗୋ ମନ୍ଦାର ଫୁଲ। ଇ ମୋର୍ ମନ କହୁଛେ ଗୋ ତରି ଯିମି କାଁ। ଇ ମୋର୍ ମନ କହୁଛେ ଗୋ ତରି ଯିମି କାଁ, ମୁଡ଼ିଆଟେ ମାରି। ମାମୁଁ ଗୋ, ଶୁନବେ କି ନାଇଁ ବୋଲୁଛେଁ? ଶୁନବେ ପୁତା। କେନ୍ତା କେଁ? ଶୁନବେ, ଶୁନବେ। ଏ ମତେ ପର୍ କରି ନାଇଁ ଦେବୁ ମା, ମା ଠାକୁରାଣୀ। ଏ ମତେ ପର୍ କରି ନାଇଁ ଦେବୁ ମା, ମା ଠାକୁରାଣୀ। ହାୟ ଗୋ ମତେ ପର୍ କରି ନାଇଁ ଦେବୁ ମା, ପାଟଣେଶ୍ୱରୀ। ଆଗୋ ମାମୁଁ, ମାକେ ଡାକି ଡାକି ସକାଲ ପାଇଗଲେ, ମୋର୍ ଡାକ୍ ନାଇଁ ଶୁନନ। ହେ, ହେ। ଆରେ ମୁଇଁ ଘରକେ ଯିମି ନା ଗୋ ପିଲା। ତମେ ଯିବ ନା? ହଁ। ସତେ ଯିବ? ସତେ। ମାଲ ଅଛି ନି ମିଲେ ବୋଲ ତ? ନାଇଁ ମିଲି। ମତେ ଗୋଡ଼ ବାତ। ନା ପଚରା ସାର୍, କାଁ ଫେର୍ ହେତା? ଏ ଡାବରି। ମନା ରହିଖିଆ। ଆରେ ନାଇଁ ସାଙ୍ଗେ କହିଦେଉଛେ ମୋବାଇଲ ନମ୍ବର। ଆରେ ଶୁଣୁଥିବ ଲଢ଼େଇ ଗେଲେ କହିଦେମି କରେ କରେ। ଶୁଣୁଥିବ ଲଢ଼େଇ ଗେଲେ କହିଦେମି କରେ କରେ ମାମୁଁ ଗୋ ମୋର। ଏ ମାମୁଁ, ଏ ନା ସାଙ୍ଗେ ଦେମି ତୋତେ ଗୋ ମାମୁଁ ମୁଇଁ ଆଡ୍ରେସଟା ମୋର। କହିଦେ, କହିଦେ। ଆର୍ ଛିନା ଚକା ଦେଖି ବୁଲି ଆଇବ ଗୋ ଆମରି ଘର। ମାମୁଁ ଗୋ। ଏ ତମର ଘରକେ ଗଲେ ମତେ କାଣା ଦେବ ଯେ? ମା, ତମେ ଯେନ୍ଟା ବୋଲବ ହେଟା। ସତେ କେଁ? ହଁ। ହଁ, ହଁ, ଚାଲୁ ସିନେ। ମାମୁଁ ଗୋ, ଆରେ ନାଇଁ କହ, କହ ବୋଲି କେତେ ପଚାର। ଆରେ ନା ସାଙ୍ଗେ କହିଦେଉଛେ ମୋବାଇଲ ନମ୍ବର। ଆରେ ନାଇଁ କହ, କହ ବୋଲି କେତେ ପଚାର। ନାଇଁ ସାଙ୍ଗେ କହିଦେଉଛେ ମୋବାଇଲ ନମ୍ବର। ଶୁଣୁଥିବ ଲାଡ଼େ ଗେଲେ କହିଦେମି କଲେ କଲେ। ଶୁଣୁଥିବ ଲାଡ଼େ ଗେଲେ କହିଦେମି କଲେ କଲେ। ମାମୁଁ ଗୋ ମୋର। ଆଗୋ ମାମୁଁ, ଏ ନା ସାଙ୍ଗେ ଦେମି ତୋତେ ଗୋ ମାମୁଁ, ମୁଇଁ ଆଡ୍ରେସଟା ମୋର। ଆସିରା ଚକା ଦେଖି ବୁଲି ଆବ ଗୋ ଆମରି ଘର। ଆସିରା ଚକା ଦେଖି ବୁଲି ଆବ ମା ଆମରି ଘର। କିଏ ରେ? ହଁ, ହଁ। Double hit, double hit, double hit. ଫେର୍ କାଁ ହେଲା? Double hit, double hit, double hit. କିଏ ରେ? ହଁ, ହଁ। ଏ ହେ! ହଁ। ଏ ଭାଦିସା ମୁନଗା ଠେଟି। ହଁ, ହଁ। ଏ ଭାଦିସା ମୁନଗା ଠେଟି। क्या है? ତୁଇ ନାଇଁ ଲଗାଲୁ ନୁ? ନାଇଁ ଲଗାତି। ମଦନ ଢୁଲିଆ ଡାଇଲଗ ମାରଛେ, କାନ ପାରି କରି ଶୁନ। ମା, ତମେ କାଁ ସେ ମଦନ ଢୁଲିଆ? ନିଜେ, ନିଜେ। ଇଧର କାଣା ଗୁଟେ ପାଇଲ କାଁ ସେ? ହଁ। କାଣା? ପାନି, ପାନି, ମାହିର। ହଁ? ମାହିର ପାଇଛେଁ। ମାହିର ପଦବୀ। ହଁ। ହଁ। କେ ରେ? ହଁ। ଏ ଭାଦିସା ମୁନଗା ଠେଟି। ହଁ। ଏ ଭାଦିସା ମୁନଗା ଠେଟି। ତୁଇ ନାଇଁ ଲଗାଲୁ ନୁ? ନାଇଁ ଲାଗେ ତା। ମଦନ ଢୁଲିଆ ଡାଇଲଗ ମାରଛେ, କାନ ପାରି କରି ଶୁନ। ମା କହ ନାଇଁ। ତାରହୁ, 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 ତାରହୁ। ତଣ୍ଟି ବି ଶୁଖିଯିବା, କେତେବେଲେ ଡାଙ୍ଗ ହେଇ ମରିଯିବ। ଖେନା ଖେନା ହେଇ, ହଁ। ଖେନା ଖେନା ହେଇଯିବୁ। ସତେ କେଁ? କେ ରେ? ହଁ, ହଁ। ଆ ଗଛ ଯା ଗଛ ରେଘାଲ ଗଛର ଛାଲି। ସତେ? ଆ ଗଛ ଯା ଗଛ ରେଘାଲ ଗଛର ଛାଲି। ହଁ। ଏନ୍ତା ଗୁଟେ କିସ୍ ମାରମି ବାଣୀ ନନୀ ଗୋ, ତାର ଶୁରୁଥିବୁ ରାତି। ତତେ? ହଁ। ବାର୍ଷା। ଓ ମାଇ ଗଡ୍। ହେନ୍ତା ଦିଗରେ ତମର ରିସ୍ତା ଅଛେ ଆଉ। ହଁ। ମାମୁଁ ଗୋ, ଓ। ମୋର୍ ନାଁ ପଚାରୁଥିଲ କାଏଁ ଯେ? ଆର୍ ଚରଣ ଟେକନାଟା ମୋର, ଅରଖ ପଦରେ ଘର। ଆର୍ ପୋଷ୍ଟ ଅଫିସ ମୋର ଖଲିଆପାଲି, ଥାନା ଅଟେ କଣ୍ଟାମାଲ। ଆର୍ ଚରଣ ଟେକନାଟା ମୋର, ଅରଖ ପଦରେ ଘର। ପୋଷ୍ଟ ଅଫିସ ମୋର ଖଲିଆପାଲି, ଥାନା ଅଟେ କଣ୍ଟାମାଲ। 760800, 76084 ନମ୍ବର, ଇଟା ମୋର୍ ନମ୍ବର। ଯେ ଶୁନା ତ। ଫେର୍ କାଁ ହେଲା? ଯେ ଇ ତମର ଫୋନ ନମ୍ବର ମତେ ଦରକାର ନାଇଁ। ହଁ। ମତେ ହେ ଘରର ନମ୍ବର ଟିକେ ଦେବୁ ତ। ମା, ଘରରଟା କାଏଁ କରବ? ଘରର ନମ୍ବର ଦେଲେ ଟିକେ ମୁଇଁ ଅସାଜୁଆ ହେମି। ହଗ ମୋର୍ ଅଣିଆ ପିଲା। ହଁ। ଫୋନ ନମ୍ବର ରଖିଥିବା ବୋଲେ କଣ୍ଟାକ୍ଟ କରିକିରି ଘର ପତା ଠିକଣା। ଶୁନା ତ। ହଁ। ଯଦି ବି ତମର ଫୋନ ନମ୍ବର କହୁଛ, ହଏ। ମତେ ଆର୍ ଥରେ କହ। ମାମୁଁ ଗୋ, 760। 760। ତିନଟା 3। 760 ତିନଟା ଚିରି। କାଣା? 760 ତିନଟା ଚିରି। ତିନଟା ଚିରି ନାଇଁ ଗୋ। ହାଁ? ତିନଟା 3। କାଁ ବୋଇଲୁ? ତିନଟା 3। ତିନଟା ଚିରି। ତିନଟା 3। ତିନଟା ଚିରି। ମଲା ରହିକ୍ଷା। ହାଁ? ହେଥିଲାଗି ଗାଡ଼ସା ମୂଲରୁ ତୁତଲିଆଟା। କେନ୍ତା? ତିନଟା 3 ବୋଲ। ଓହୋ, ତିନଟା 3। ହଁ। ଏନ୍ତା ନି ବୋଲତୁ ନ। ମାମୁଁ ଗୋ। ମୁଇଁ ଯେ ତିନଟା ଚିରି ଦେ। ଏ ପିଲା, ଏନା ଚାଙ୍ଗେ ଦେଲି ତତେ ଗୋ ମାମୁଁ, ମୁଇଁ ଆଜେ ମୋର। ଚକା ଦେଖି ବୁଲି ଆବ ମା ଆମରି ଘର। ହଁ ଗୋ ମାମୁଁ, ହେ ମାନଙ୍କରଟା ଯେ ସଇଲାନ। ଆର୍ ତମରଟା ଫେର୍ କେନ୍ତା ଚାଲୁଥିସି? ଏ ମା, କାଁ କରବେ, ବୁଢ଼ା ଲୋକ୍ ଲେଟ୍ ହେଇଯାସି ରେ ପୁତା। ହେନ୍ତା କେଁ? ହଁ, ହଁ। ଯେ ନା ଗୋ ମାମୁଁ। ଓହୋ। ମୋର୍ ନାଁ ହେଲା କାଁ ବୋଲୁଛୁ? ତମର ନାଁ? ହଏ। ଭଲ୍ ବୁଝଉଛ। ମନେ ଲାଗୁଛି। ନି ଭଲ୍ ଲାଗଲା। ହେନ୍ତା ହେଲେ ମୁଇଁ ଯିମି ନ। ଯେ ଶୁନ ତ। କାଁ ହେଲା? ହେ ତମର ପଚାରତା ତ ବୋଲେ ମୁଇଁ କହିକିରି ପଳେଇ। କହିଦେ, କହିଦେ। ଫେର୍ ଆର୍ ଥରେ। ହେଟା କହିଦେ। ଅରିଜିନାଲ। ହଁ, ହଁ। ଯେ ନା ଗୋ ମାମୁଁ, ଅରିଜିନାଲ ନାଁ ଗା କହିଦେମି ବୋଲେ ମତେ ନାଇଁ ଛାଡ଼ବ ତ? ହାଁ? ସତେ ନାଇଁ ଛାଡ଼ବ? ହଏ ଗୋ ମାମୁଁ ମୋର। ଆର୍ ଛୁଆ ନାଁ କହୁଛୁ। ନାଁ କହେଲ? ହଏ। ମତେ ଡାକଲ କା ବୋଲୁଥିନି? ନାଇଁ ଗୋ। ହଁ। ନାଁ ଗା କେତେ ପଚାର। ହଏ ଗୋ ମାମୁଁ ମୋର। ନାଁ ଗା କେତେ ପଚାର। ହଏ, ହଏ। ଏ ମାମୁଁ। ଆରେ ବାଣୀ ମହଲ ମଲି ମୁଇଁ ମା ଗପୁରେ ଘର। ଆରେ ବାଣୀ ମହଲ ମଲି ମୁଇଁ ଗୋ ଗପୁରେ ଘର। ହଏ, ହଏ। ମାମୁଁ ଗୋ, ଶୁନବ ତ? ହଏ ଗୋ ମାମୁଁ ମୋର, ନାଁ ଗା କେତେ ପଚାର। ହଏ ଗୋ ମାମୁଁ ମୋର, ନାଁ ଗା କେତେ ପଚାର। ହଏ ଗୋ ମାମୁଁ ମୋର, ନାଁ ଗା କେତେ ପଚାର। ଆଗୋ ମାମୁଁ, ଶୁନୁଛ ତ? ଆର୍ ବାଣୀ ମହଲ ମଲି ମୁଇଁ ଗୋ ଗପୁରେ ଘର। ଆର୍ ବାଣୀ ମହଲ ମଲି ମୁଇଁ ମା ଗପୁରେ ଘର। ଆର୍ ବାଣୀ ମହଲ ମଲି ମୁଇଁ ଗୋ ଗପୁରେ ଘର। ବାଣୀ ମହଲ ମଲି ମୁଇଁ ମା ଗପୁରେ ଘର। କିଏ ରେ? ହଁ, ହଁ। ବାଘ ବାହାଲି ରୁଗୁଡ଼ି ପାଲି। ବାଘ ବାହାଲି ରୁଗୁଡ଼ି ପାଲି। ହଏ, ହଏ। ବାଘ ବାହାଲି ରୁଗୁଡ଼ି ପାଲି। ହଁ। ମେକା ପତର ମଲା। ସତେ କେଁ? ଦାରୁ, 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 ଦାରୁ। ହୁଁ, ହୁଁ, କହି। ଡର ଲାଗ୍ସି। କେ ରେ? ହଁ, ହଁ। Yes, yes, yes. क्या? No, no, no. କେ ରେ? ହଁ ଗୋ। ବାଘ ବାହାଲି ରୁଗୁଡ଼ି ପାଲି। ସତେ? ବାଘ ବାହାଲି ରୁଗୁଡ଼ି ପାଲି। ହଁ। ମେକା ପତର ମଲା। ନାଇଁ ମରତା। ଇ ବୟସ ବିହା ନି ହେଲେ ହଏ ଗୋ ବାଡ଼ି। ହଁ। ତୋର ବିହାର ବତର ଗଲା। ଯେ ତୋର କାଁ ଗଲା? ନାଇଁ ଚଲେ। କାଣା? ନାଇଁ ଚଲେ ତୋରଟାର ପଛେ ପଛେ। ସତେ ଗୋ। ପଚାରୁଥିଲ କାଁ ସେ? ହଏ, ହଏ। ଆଁ? ହଁ। ମାମୁଁ ଗୋ, ହେନ୍ତା ହେଲେ କହିଦଉଛେ। ହଁ। ଶୁନବ ତ। ପିତା ଭଦ୍ରସେନ ମା ମୋର ଜଟିଲା, ନା ମୋର ଦେଲେ କୁଟିଲା, ମୋର ମାମୁଁ ଗୋ, ନା ମୋର ଦେଲେ କୁଟିଲା। ଦାଦା ଚନ୍ଦ୍ରସେନା, ଭାଉଜ ରାଧିକା, ବଗଚରେ କରସନ୍ ଡେରା, ମୋର ମାମୁଁ ଗୋ, ବଗଚରେ କରସନ୍ ଡେରା। ପିତା ଭଦ୍ରସେନା, ମା ମୋର ଜଟିଲା, ନା ମୋର ଦେଲେ କୁଟିଲା, ମୋର ମାମୁଁ ଗୋ, ନା ମୋର ଦେଲେ କୁଟିଲା। ଯେ ଶୁନ ତ। ହଁ। ଏ ଦେଖ ତ। କାଁ ହେଲା? ଯେ ତମର ନା କାଁ, କାଁ ନା? ମୋର୍ ନା? ହଁ। ମୋର୍ ନା ହଉଛେ କୁଟିଲା। ତମର ନା କୁଟିଲା? ହଏ। ଯେ ଶୁନ ତ। ଫେର୍ କାଁ ହେଲା? ଯଦି ତମର ନା କୁଟିଲା, ହଁ, ତତେ କିଏ କୁଟିଥିଲା? କାଣା? ଓଇ କିଆ? ମୋର୍ ନାଁଟା ହଉଛେ କୁଟିଲା। ହେଟା ତ କହେଲି। ହଁ। ଯଦି ତୋର୍ ନା କୁଟିଲା, ହଏ, ତତେ କିଏ କୁଟିଥିଲା? ମଲା ରହିଖିଆ। ମୋର୍ ନାଁଟା କୁଟିଲା ଗୋ ପିଲା। ହଁ। ଯେ ଶୁନ ତ, ହଁ, ତୁଇ ଏତେ ସୁନ୍ଦରୀ ହେଇଛୁ, ହଏ, ତତେ କୁଟିଲା ବୋଲି କିଏ ନାଁ ଦେଲା ରେ? ତତେ କିଏ ନାଁ ଦେଲା? ତତେ କିଏ ନାଁ ଦେଲା? ମୋର୍ ମା ବାପା ନାଁ ଦେଲେ ତ। ତୁଇ ଏତେ ସୁନ୍ଦରୀ ଅଛୁ, ହଁ। କେତେ ଗଲା ପ୍ରିୟଙ୍କା, କେତେ ଗଲା ବର୍ଷା, ହଏ, କେତେ ଗଲା ଡାଲି, ହଁ, କେତେ ଗଲା thank you. Thank you ନୁହେଁ ଗୋ ଆରସା, thank you ବୋଲ। ହାଁ? Thank you. ତତେ ହେ ନାଁ ଦେବାର କଥା, ତୋର ନାଁ ବୋଲି କୁଟିଲା ପରେ। ମୋର୍ ମା ବାପାକେ ଯେନ୍ଟା ଭଲ୍ ଲାଗଲା ଗୋ ପିଲା, ହଁ, ସେ ନାଁ ସିନ ଦେବେ। ହଁ, ହଁ, ହଁ। ଆଁ? ହଁ। ମାମୁଁ ଗୋ, ହେନ୍ତା କେଁ? ଏ ମାମୁଁ, ଏ ପିତା ଭଦ୍ରସେନ, ମା ମୋର୍ ଜଟିଲା, ନା ମୋର୍ ଦେଲେ କୁଟିଲା, ମୋର୍ ମାମୁଁ ଗୋ, ନା ମୋର୍ ଦେଲେ କୁଟିଲା। ଦାଦା ଚନ୍ଦ୍ରସେନା, ଭାଉଜ ରାଧିକା, ଗୁଟେ ଚାଉଳରେ ଗଢ଼ା, ମୋର୍ ମାମୁଁ ଗୋ, ଗୁଟେ ଚାଉଲଥି ଗଢ଼ା। ସୁରେଶ କରିଛେ ବିଚାର, ପହିଲି ନାଁଟା ମୋର, ସୁରେଶ କରିଛେ ବିଚାର, ପହିଲି ନାଁଟା ମୋର। ମାମୁଁ ଗୋ, ଆର୍ ବାଣୀ ମଲମଲି ମୁଇଁ ମା ଗପୁରେ ଘର। ଆର୍ ବାଣୀ ମଲମଲି ମୁଇଁ ଗୋ ଗପୁରେ ଘର। ଆର୍ ବାଣୀ ମଲମଲି ମୁଇଁ ମା ଗପୁରେ ଘର। ଆର୍ ବାଣୀ ମଲମଲି ମୁଇଁ ଗୋ ଗପୁରେ ଘର। ମାମୁଁ ଗୋ, ଯା ହେଲାନ, ହେଲାନ। ହଁ, ହଁ। ଆଁ? ହଁ, ହଁ। ମତେ କେନ୍ତା ଏତା କଥାବାର୍ତ୍ତା ପଚାରଲ ଯେ କହିଦେଲି। ହଏ, ମା। ହେଲା, ମୁଇଁ ତମକେ ଇହାଦେ କଥାଟେ ପଚାରବି ବୋଲଛେ। ମତେ? ହଁ। ମତେ ଫେର୍ କାଣା ପଚରାବ? ହଁ। ନା ରେ ମାମୁଁ, ମଲା ଲୋକ୍ ମୁଇଁ କାଁ ଜାନମି ରେ ମା? ମା, ମାମୁଁ। ହଁ। ମା ଦେଖିଛ ବୋଲେ କହିଦିଅ। ନାଇଁ ଦେଖି ବଇନି ଯେ। ତମେ ଦେଖି ଦେଖି କରି ବି ଠକସ। ନାଇଁ ବଇନି। ଏନ୍ତା କେଁ? ହଁ, ହଁ। ଦେଖ ତ, ବେଲ୍ ବୁଡୁନ୍ ସାଲୁ ବହୁଟେ କାଣା ଯାଇଛନ୍ ଯେ, ଅଧରା ତେରା ଫେର୍ ବି ନାଇଁ ଆବା। ଆଚ୍ଛା, ଆଚ୍ଛା। ମାମୁଁ ଗୋ, ହେଥିର୍ ଲାଗି କହୁଛେଁ ଯେ, ଇ ଗାଁ ଲୁକେ ବି କହିଲେ ଯେ ତମର ଏ ମଦନକେ ପଚାରବ ଯେ। ନାଇଁ, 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 ନାଇଁ। ଏବେ ମଦନ ସୋର୍ ନି ପାବାର୍ ନ। ହେନ୍ତା କେଁ? ହଏ, ହଏ। ମାମୁଁ ଗୋ। ଆର୍ ମାମୁଁ ଗୋ ମୋର। ଆର୍ ଲାଗୁଛେ ଡର। ଆର୍ ମାମୁଁ ଗୋ ମୋର ଲାଗୁଛେ ଡର, କାହିଁ ଗଲା ବହୁ ମୋର। ଆର୍ କହ କହ ମାମୁଁ ମୋର, କହ କହ ମାମୁଁ ମୋର, ଏ ଚିହ୍ନା ହେଇଛେ ଘର। ହେଇଥିବା ପୁତା, ହେଇଥିବା, ହେଇଥିବା ମୋର ଗେଲେଇ। ମା, ମୋର୍ ବୁକେ ଛନେ ଦେଖିଲେ। ହଁ, ହଁ। ମୋର୍ ଛାତି ଧକ୍ ଧକ୍ ଧଡ଼କିସି ଗୋ। ଏ ମା, ଶୁନ ତ, ହଁ। ଯଦି ବି ତୋର୍ ଛାତି ଧକ୍ ଧକୁଛେ, ହଏ। ଥୁକ୍ ଟିକେ ଆନିକି ଦେଇଦେ। କାଁ ହେବା? ଥୁକ୍ ଟିକେ ଦେଲେ ଭଲ୍ ଲାଗ୍ସି। ସତେ କେଁ? ହଁ, ହଁ। ମାମୁଁ ଗୋ, ଆର୍ ମାମୁଁ ଗୋ ମୋର। ଆର୍ ମାମୁଁ ଗୋ ମୋର। କହିଥା। ହେଲେ କାଣା ଜାଣିଛ? ମୋର୍ ଦାଦା ଇ କଥା ନାଇଁ ଜାନବା। ଯଦି ଜାନଲେ ବୋଲେ ତାକର କେନ୍ଦୁ ଗେଡ଼ା ଦେଖିଛ? ଦେଖିଛେ, ଦେଖିଛେ, ଦେଖିଛେ। କେଡ଼େଟା କହ? ଇହା ବାମ୍ମା। ଆଗୋ ମାମୁଁ। ହେ ଗେଡ଼ା ଥି ଗିଡ଼େଇ ଦେବେ ବୋଲେ ମୋର୍ ଜୀବନ ଠକ୍ କିନା ଯିବା। ଠିକ୍ ହେ, ମଝି ଛାଡ଼ବା ଖାଲି। ହଏ। ମଝିରେ ମୁଡ଼େ। ଏ ମାମୁଁ, କାଁ ବୋଲି କହି ଯାଇଛନ୍ ଜାନିଛ? ଆର୍ ଦାଦା ମୋର୍ କହି ଯାଇଛେ, ଏ ଜଗିଥିବୁ ତୋର୍ ବହୁକେ। ଆର୍ ଦାଦା ମୋର୍ କହି ଯାଇଛେ, ଏ ଜଗିଥିବୁ ତୋର୍ ବହୁକେ। ଆର୍ କାହିଁ ଗଲା ବହୁ ଟୁରିଟେ, ଏଛନେ ଘରେ ନାଇଁ ଦିଖୁଛେ। ଆର୍ ମାମୁଁ ଗୋ ମୋର, ଆର୍ କହ ଖବର। ଆର୍ ମାମୁଁ ଗୋ ମୋର, ଲାଗୁଛେ ଡର, କାହିଁ ଗଲା ବହୁ ମୋର। କହ କହ ମାମୁଁ ମୋର, କହ କହ ମାମୁଁ ମୋର, ଚିହ୍ନା ହେଇଛେ ଘର। ଆର୍ କହ କହ ମାମୁଁ ମୋର, କହ କହ ମାମୁଁ ମୋର, ଚିହ୍ନା ହେଇଛେ ଘର। ମାମୁଁ ଗୋ। ଯା ହେଲାନ, ହେଲାନ। ହଁ, ହଁ। ଆର୍ ମୁଇଁ ଘରକେ ଯିମି ନା। ହଁ, ହଁ। ମତେ ଗା ନେଇ ଛାଡ଼। ଏ ମା, ଶୁନ ତ। ହଁ। ମତେ ଗା ନେଇ ଛାଡ଼, ମୁଇଁ ଘରକେ ଯିମି ନା। ଏ ଶୁନ ତ। କହ ତ। ନେବାଟା ନେତି ରେ ମା। ଫେର୍ କାଣା? ହେଲେ ବୁଢ଼ା ବୁଢ଼ ହେଲ ଭାଇ, ନି ପାରବାର୍ ନ ମୁଇଁ। କେତେ ଦିନ ଏଇଟା? କେତେ ଦିନ? ବିଶ୍ୱକର୍ମା ଯେନ୍ ଦିନ ହେଲା, ମାନେ ତମେ ଠାବେ ରଖଲ ନା? ହଏ। ଏକ ଦିନ ଫୁରସତ ଦବ ନାଇଁ ବେଲେ। ମା ଗୋ। ଯେ ନା ଗୋ ମାମୁଁ। ଓହୋ। ସତେ ନେଇ ଛାଡ଼। ହଁ। ହେ କଣେ ଦୂର ହେଲେ ନେଇ ଛାଡ଼। ନାଇଁ ବଇନି ଯେ। ହେନ୍ତା କେଁ? ହଁ। ତମେ ବଡ଼ା ଅଝଟିଆଟା ବୋଲୁଛ। କାଁ ହେଲା ଯେ? କାଁ ହେଲା ଜାଣିଛ? ମାମୁଁ ଗୋ, ଏ ସିଟି ମାଇଲେ ମରାଇଛି ଚାଲି। କିଏ ରେ? ମାମୁଁ ଗୋ। କିଏ, କିଏ, କିଏ ମାରୁଛେ? ତମେ ସିନ ନାଇଁ କହିଦର। ହଁ, ହଁ। ହେଲେ ଗୁଟେ ସିଟି ବଜାମି ବୋଲେ ରସିଆ ପିଲା କେତେ ନେଇ ଛାଡ଼ବା ଲାଗି ଠିଆ। ଆଇଲେ ନ, ଆଇଲେ ନ। ହଁ। ମାମୁଁ ଗୋ, ଏ ସିଟି ମାଇଲେ ମରାଇଛି ଚାଲି, ଲୁଚକୁ ଲୁଚା ମୋର୍ ଚାହାନେ ବାଲି। ଓଏ ହେ! ମାମୁଁ ଗୋ, ଓହୋ। ତମେ ଚିହ୍ନ ନାଇଁ ବଏଲ। ହଁ। ହେଲେ ଇ ଗାଁ ରସିଆ ପିଲାମାନେ ହେଲେ ନାଇଁ ଛାଡ଼ବେ। ନାଇଁ ନ। ନାହେଲେ ଆମର SS production ଆଜ୍ଞା ଆଇଲେ ନ। ବେଶ, ବେଶ, ବେଶ। ତାକର ସାଙ୍ଗେ ଯିମୁ। ହଁ, ହଁ। ଆଁ? ହଏ, ହଏ। ମାମୁଁ ଗୋ, ହଁ। ଏ ସିଟି ମାଇଲେ ମରାଇଛି ଚାଲି। ଏ ସିଟି ମାଇଲେ ମରାଇଛି ଚାଲି। ମାମୁଁ ଗୋ, ଆର୍ ଲୁଚକୁ ଲୁଚା ମୋର୍ ଚାହାନେ ବାଲି। ଏ ସିଟି ମାଇଲେ ମରାଇଛି ଚାଲି। ଏ ସିଟି ମାଇଲେ ମରାଇଛି ଚାଲି। ଲୁଚକୁ ଲୁଚା ମୋର୍ ଚାହାନେ ବାଲି। ଲୁଚକୁ ଲୁଚା, ଲୁଚକୁ ଲୁଚା ମୋର୍ ଚାହାନେ ବାଲି। ଏ ପିଲା, ହେତିଲେ କାଁ ବୋଲଛନ୍ ଜାନିଛ? ମା କହବାଟା କହିଥି। ହଁ। ବେ ଡର ଲାଗଲା ନା ତମର SS production କେ ଦେଖି। ନାଇଁ, ନାଇଁ ଡରବ, ନାଇଁ ଡରବ। ଆଜ୍ଞା, ଆମର ପୁରୁଣା ଦୁସ୍ତି ପରେ ଗୋ। ହେନ୍ତା କେଁ? ହଁ, ହଁ। ଦେଖ, ହଁ, ହଁ। SS production. ଉଠି ଯାଇଛନ୍ କା? ମୁକ୍ତି। ମୁକ୍ତି ଲାଭ କଲା। ଉକିଆ ମ୍ୟୁଜିକରେ ମୁକ୍ତି ଲାଭ କଲା ଏସ୍ଏସ୍ ପ୍ରଡକ୍ସନ। ମାମୁଁ ଗୋ, ଏ ସିଟି ମାଇଲେ ମୋର୍ ଅଛି ଚାଲି, ଏ ସିଟି ମାଇଲେ ମୋର୍